ସୋ ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, welcome to my mini vlog। ଆର୍ ଆଜି ମୁଇଁ ଯାଉଛେଁ ଆମର୍ ମଣ୍ଡିକେ, ତ ଚାଲ ତମକେ ମାନକେ ବି ଦେଖଉଛେଁ। ତ ଗାଇସ୍, ମୁଇଁ ଫାଇନାଲି ପହଞ୍ଚି ଯାଇଛେଁ ଆମର୍ ମଣ୍ଡିକେ। ଆର୍ ଇନକେ ଆସଲା ପରେ ଦେଖସି ଯେ ଇନ ଗୁଟେ ଟ୍ରକ୍ ବି ଆସି ଯାଇଥିସି, ଯେନ୍ଟା କି ତମେ ମାନେ ବି ଦେଖି ପାରୁଥିବ। ଆରୁ ଆଜି ଆମର୍ ଧାନ୍ ଯିବା ବୋଲି ଭାବୁଥିସୁଁ, ହେଲେ କାଣା କରବ ହୋ, ଆଜି ବି ଆମର୍ ଧାନ୍ ନାଇଁ ଯାଏ, ରହି ଯାଇସି। ତାର୍ ପରେ ମୁଇଁ ବାହାରି ପଡସି ଆମର୍ ଖେତ୍କେ ଯିବାର୍ ଲାଗି, ଯେନ୍ଟା କି ତମେ ବି ଦେଖି ପାରୁଥିବ। ଆରୁ ଇନକେ ଆସଲା ପରେ ଦେଖସି ଯେ ଆମର୍ ପଲା ଗାଡ଼ିରେ ବହୁତ ପତର୍ ମାନେ ପଡି ଯାଇଥିସି। ତାର୍ ପରେ କାଣା ହୋ, ଦେଖୁଥିସ କେ, ଜଲଦି ଜଲଦି ମୁଇଁ ବି ସାଫ୍ କରିଦେସି। ତାର୍ ପରେ ମୁଇଁ ବାହାରି ପଡସି ଆମର୍ ଘରକେ ଯିବାର୍ ଲାଗି। ତ ଚାଲ ଯିମା ଏବେ ଘରକେ। ତାର୍ ପରେ ଗାଇସ୍, ମୁଇଁ ଯେନ୍ତା ଘରକେ ପହଞ୍ଚିସି, ହେନ୍ତା ମତେ କହେସ, ଚାଲ୍ ଯିମା ବୁରୋ ଖାଇ ବୋଲି, ତ ମୁଇଁ ପଲେଇ ଆଇସି ବୁରୋ ଗଛକେ। ଆରୁ ଇନକେ ଆସଲା ପରେ ତ ଆମେ ଲାଗି ପଡସୁଁ ଆମର୍ ବୁରୋ ଖାଇବାର୍ ଲାଗି, ଯେନ୍ଟା କି ତମେ ବି ଦେଖି ପାରୁଥିବ। ଆରୁ ଇ ବୁରୋ ଗଛେ ତ ବୁରୋ ଏଖା ନାଇଁ ଥେଇ ରୋ, ହେଲେ କାଣା କରବ, କସିଟା ମାନେ ଥିଲା ବେଲେ ଢେକନ୍ ଢୁକାନ୍ ଲଉଡ଼େ ଲଉଡ଼ା କିନା ସବୁ ବୁରୋକେ ଝଡ଼େ ଝୁଡ଼ା କିନା ଗୁଟେ ପାରେ ଖାଇଦେସୁଁ। ଆର୍ ତମେ ବି ଯଦି ଆମର୍ ଭଲିଆ ଢେକନ୍ ଲଉଡ଼େ ଲଉଡ଼େ ବୁରୋ ଖାଉଛ ବେଲେ ଦେଖିକିନା ଲଉଡ଼ାବ, ନାଇଁ ହେଲେ କାର୍ ମୁଡ୍ ବି ଫାଟି ପାରେ। ତାର୍ ପରେ ଆମେ ପଲେଇ ଯାଏସୁଁ କେନ୍ଦାଲକେ, କାଁଜେ କିନା ବେଲେ ଗୋଡ଼ ହାତ ଧୋଇବାର୍ ଥିସି ତ ହେଥିର୍ ଲାଗି। ତାର୍ ପରେ ଆମେ ଭେଟି ପକାସୁଁ ଗୁଟେ ପ୍ରେମ୍ ପାଗଲ ବୟାକେ, ଯେନ୍ଟା କି ତମେ ବି ଦେଖି ପାରୁଥିବ। ତ ଗାଇସ୍, ଆଜି ଲାଗି ଏତେ ନ, ଆର୍ ଗୁଟେ ନ୍ୟୁ ମିନି ଭ୍ଲଗ୍ ନେଇକିନା ଆସୁଛେଁ, ଦେଖବାର୍ ଲାଗି ଫଲୋ ଟେ କରି ପକେଇଥ।